ନମସ୍କାର, ଜୟ ଜଗନ୍ନାଥ। Welcome to our YouTube channel. ଆମର ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରିଦିଅ, ଲାଇକ୍ କରିଦିଅ, ଆଉ ଆମର ଭିଡ଼ିଓକେ ବହୁତ ସାରା ସେୟାର କର। ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଜି ମର୍ଣ୍ଣିଂରୁ ନାଇଟ୍ ତକ୍ ଡେ ରୁଟିନ୍‌ଟା ମୁଇଁ କାଣା କାଣା କରୁଛେଁ, ଇ ଭିଡ଼ିଓରେ ଦେଖାମି। ତ ମୋର୍ ଭିଡ଼ିଓ ଏଣ୍ଡ ତକ୍ ଦେଖିବେ। ଆଜି ମୋର୍ ମିନ୍ତ୍ରାରୁ କିଛି ପାର୍ସଲ୍ ଆସିଛେ, ତ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଚାହୁଁଛେଁ। ତ ଚାଲୁନ୍ ଦେଖମା ଏଥିରେ କାଣା ଅଛି ଯେ। ତ ଏଥିରେ ଅଛି ଗୋଟେ ଇୟରିଙ୍ଗସ୍ ଆଉ ମଙ୍ଗଳସୂତ୍ର। ତ ମଙ୍ଗଳସୂତ୍ର ମୁଇଁ ଏଥିର୍ଲାଗି ଅର୍ଡ଼ର କରିଛେଁ, କାଏଯେ କି ମୋର୍ ମଙ୍ଗଳସୂତ୍ରଟା ଛିଡ଼ିଗଲା ଗୋଲ୍ଡର। ତ ଇଟା ଡେଲି ୟୁଜ୍ ଲାଗି ଅର୍ଡ଼ର କରିଛେଁ। ଆଉ ସାଇଡ଼୍ ସାଇଡ଼୍ରେ ଟିକେ ବ୍ଲାକ୍ ଗୁଟି ଅଛେ, କାଏଯେ କି ଥରେ ଗୁଟେ ଅର୍ଡ଼ର କରିଥିଲି ବେଲେ ସେଟା ଗୋଲ୍ଡେନ୍ ଟାଇପ୍‌ର ଥିଲା ଆଉ ଜଲ୍ଦି ଫେଡ଼େଡ଼ ହେଇଗଲା। ଆଉ ଇଟା ବହୁତ କମ୍ ପ୍ରାଇସ୍ ଥିଲା, ହେନ୍ତା ବି 125 ୟା 130 ଏନ୍ତା ଥିଲା। ତ ଚଲବା, କେତେ ଦିନ ତ ୟୁଜ୍ କରି ପାରମି। ସିଧା ସାଧା ଦିଶବା, ଡ୍ରେସ୍ ମାନଙ୍କୁ ବି ଭଲ୍ ଦିଶବା। ଇତାର୍ ଲୁକ୍ କିଛି ଏନ୍ତା ଅଛେ, ସିମ୍ପଲ୍ ଅଛେ। ଦେନ୍ ମୁଇଁ ତ ମୋରଟା ଛିଡ଼ି ଯାଇଛେ, ତ ମୁଇଁ କେତେ ଦିନ ଗଲେ ଇଟା ଯିମି, କିନକେ ଯିମି ଯେ ସେଥିର୍ ଭିଡ଼ିଓ ବି ଦେଖାମି। ଆନବାର୍ ଅଛେ ମତେ ହେନ୍ତା ବି ଗୋଟେ ମଙ୍ଗଳସୂତ୍ର। ଇୟରିଙ୍ଗସ୍ ଦେଖାସି, ଆଉ ଇଟା ଏନ୍ତା ଅଛେ ଇୟରିଙ୍ଗସ୍, ଆଉ ଇତାର୍ ପ୍ରାଇସ୍ 99 ଏ। ତ 99ରେ ଆଉ କେନ୍ତା ଆସ୍ବା? ମତେ ଠିକ୍ ଲାଗଲା, ଆଉ ସାୟଦ୍ ଶାଢ଼ୀ ମାନଙ୍କୁ ବହୁତ। ଚାଲ ଲଗେଇକିନା ଦେଖମା କେନ୍ତା ଦିଶୁଛେ ଯେ। I think ଇଟା ଶାଢ଼ୀ ମାନଙ୍କୁ ବହୁତ ସୁଟ୍ କରବା ବୋଧେ। ତ ଏନ୍ତା ଥିଲା। ତ ମୁଇଁ ଯେନ୍ ଶାଢ଼ୀ ପିନ୍ଧିଛେଁ, ତାର୍ ମ୍ୟାଚିଂର ଇୟରିଙ୍ଗସ୍ ବି ମୋର୍ ପାଖେ ଅଛେ। ତ ମୁଇଁ ଇୟରିଙ୍ଗସ୍‌କେ ରଖିଦେମି ଆଉ ସେ ଇୟରିଙ୍ଗସ୍‌ଟା ପିନ୍ଧମି ଆଉ ଆପଣଙ୍କୁ ଦେଖଉଛେଁ। ନୂଆ ଶାଢ଼ୀ ଯେତେବେଲେ ପିନ୍ଧିଛେଁ ବେଲେ ଟିକେ ଲୁକ୍‌ଟା ବି ବହୁତ ଭଲ୍ ଆସବାର୍ ଅଛେ। ତ ଇୟରିଙ୍ଗସ୍ ପିନ୍ଧି ସାରିଲା ପରେ ଏଇଟା ମୁଇଁ ଚୁଡ଼ି ଟିକେ ପିନ୍ଧିଦେସି। ଆଉ ଏଥିରେ ମ୍ୟାଚିଂର ବି ଚୁଡ଼ି ଅଛେ ମୋର୍‌ନେ, କାଶ୍ମୀରୀ ଝୁମକା ଆଉ କାଶ୍ମୀରୀ ଚୁଡ଼ି ବି ଅଛେ, କଲରଫୁଲ୍ ବାଲା। ଦେଖିପାରୁଥିବେ, ଭଲ୍ ଦିଶବା, ଭଲ୍ ଲାଗୁଛେ ଶାଢ଼ୀରେ। ଚୁଡ଼ି ପିନ୍ଧି ସାରିଲା ପରେ କିଛି ଏନ୍ତା ଲୁକ୍ ଆସିଛେ, ବହୁତ ଭଲ୍ ଲାଗୁଛେ ନା ୟାର୍? ଇ ଚୁଡ଼ି ସବୁରେ ପିନ୍ଧି ହେବା ବୋଧେ, ମତେ ହେନ୍ତା ଲାଗୁଛେ, କଲରଫୁଲ୍ ଅଛେ ନା, ହେଥିର୍ ଲାଗି। ଗରମ ତ ଯେତେ ହଉଛେ ଯେ ନି କହନ। ଚାଲ, ତାପରେ ଏବେ ମୁଇଁ ପୂଜା କରି ଯିମି। ତ ଏଇଟା ସେ ଶାଢ଼ୀ, ଆଉ ଏଇଟା ପୁରା ନୂଆ ଶାଢ଼ୀ ଏ। ତାର୍ ବ୍ଲାଉଜ୍ ପିସ୍ ବି ନାଇଁ କଟ୍ ପାରତେଲ୍ ମୁଇଁ ଏଇଟା, ଆଉ ତାର୍ ବ୍ଲାଉଜ୍ ପିସ୍ ଏତେ ଖାସ୍ ନାଇଁ ଲାଗଲା। ତ ଏଇଟା ମୁଇଁ ପୂଜା କରି ଆସଲି ନ। ମୁଇଁ ଫ୍ଲିପକାର୍ଟ ମିନିରୁ କିଛି ସାମାନ ଅର୍ଡ଼ର କରିଥିନି, ତ ସେଟା ଆସିଗଲାନ। ଚାଲ ଦେଖାମି ସେଟା କେନ୍ତା ହିସାବେ ଆସିଛେ। ଏଟା ଏନ୍ତା ହେଇକିନା ଆଏସି। ଫ୍ଲିପକାର୍ଟ ମିନିରୁ ସବୁ କିଛି ଅର୍ଡ଼ର କରି ହେସି, ଭେଜିଟେବୁଲ୍ସ ମାନେ ଆଉ ବହୁତ ପ୍ରଡ଼କ୍ଟ ମାନେ ବି ଅର୍ଡ଼ର କରି ହେସି। ତ ଆଜି ସକାଲେ ମୁଇଁ ବନେଇଥିଲି ଇଟଲି। ମୋର୍ ଇଟଲି ଛାଞ୍ଚ ଦେଖୁଛ ତ, କେତେ ଛୋଟ୍‌ଟା ଗୁଟେ ଯେ, ଇନ ଖାଲି ଆଠଟା ନ ହେସି। ଆମେ ଦୁଇ ଲୋକ୍ ରହୁଛୁଁ ବୋଇଲେ ଚାର୍ ଚାର୍ଟା ଖାଏସୁଁ, ତ ଇନ ବହୁତ ଭଲସେ ହେଇଯାଏସି ନ ଆମକୁ। ଭଲ୍ ତ ଦିଶୁଛେ, ଭଲ୍ ଲୁକ୍ ବି ଆସୁଛେ ଆଉ ସଫ୍ଟ ବି ହେଇଥିବା ଲାଗୁଛେ। ଇନ ଯେନ୍ ଇଟା ଦୁଇଟା ଦେଖୁଛ, ଏଟା ମିଠା ବାଲା। ଇନ ମୁଇଁ ପୁର ଦେଇଛେଁ ଗୁଡ଼ର ଯେନ୍ ଥିସି। ତ ଆଜି ଗୁରୁବାର ଥିଲା, ତ ଆମର୍ ଖାନା କିଛି ଏନ୍ତା ସିମ୍ପଲ୍ ଥିଲା। ତ ମୁଇଁ ଖାଇଲା ବେଲେ ଟିଭି ଚଲେଇକିନା ଦେଖିକିନା ଖାଏସି। ତ ଇଟା ମା ବେହେନ୍ ଗୁଟେ ମୁଭି ଆସିଛେ, ତ ଦେଖମା। ତ ଇଟା ମୁଇଁ କଦଲୀ ପତର୍ କାଏଁ ଯେ ଦେଖଉଛେଁ ବୋଲି ଭାବୁଛ କେଁ? ମୁଇଁ କଦଲୀ ପତର୍ ନେ ଆଜି ମଡ଼ା ବନାମି, ଫାର୍ଷ୍ଟ ଟାଇମ୍ ଟ୍ରାଏ କରମି। ତ କଦଲୀ ପତର୍ ମୁଇଁ କେନ ଆନିଛେଁ ବୋଇଲେ, ଇଟା ମୁଇଁ ଫ୍ଲିପକାର୍ଟ ମିନିରୁ ହିଁ ଅର୍ଡ଼ର କରିଦେଇଥିଲି ଆଗରୁ, ତ ସେଟା ଆସିଯାଇଥିଲା। ଦେନ୍ ଇଟା ମୁଇଁ କଟିଂ କରମି, ତାପରେ ମଜା ଲାଗିଯାଉଛେ ଦେଖବାର୍ ଲାଗି। ତ ଏନ୍ତା ପତର୍ କେତେ ବଡ଼ ବଡ଼ ଅଛେ ନା, ଖାଇଲେ ବି ଭଲ୍ ଲାଗ୍ସି। ମୁଇଁ ତ ଯେବେ ବି ନା କିଛି ପୂଜା ଏନ୍ତା ହେଲା ବେଲେ କଦଲୀ ପତର୍ ଆନିକିନା ଖାଏସି, ମତେ ବହୁତ ହି ଭଲ୍ ଲାଗ୍ସି। ତ ଇଟା କାଟ୍ଲା ବେଲେ କିଛି, ଆଜି ତ ଯେତେ ଗରମ ହଉଛେ ଯେ ନି କହ ରେ ବୁଆ। ଆଜି ଫାର୍ଷ୍ଟ ଟାଇମ୍ ମୁଇଁ କଦଲୀ ପତର୍ ନେ ମଡ଼ା ବନାମି, ତ ମୁଇଁ ଜାନେନି କେନ୍ତା କେନ୍ତା କରି କରସନ୍ ଯେ, ତ କାଟ୍ସି ଯେନ୍ତା ବି ହଉ। ତ ପତର୍‌ଟା ଏଇଟା ମୁଇଁ କାଟି ସାରିଲିନ, ତାପରେ ଟିକେ ପରେ ଏଇଟା ବନାମି। ତ ଇନ ମୁଇଁ ସବୁ ରେଡ଼ି କରିଦେଲିନ, ଆଉ ଫରମେଣ୍ଟ ଲାଗି ମୁଇଁ ଯେନ୍ ରଖିଦେଇଥିଲି ବେଟରଟା, ସେଟା ବି ରେଡ଼ି ହେଇଗଲାନ। ସକାଲୁ ଏକା ବନେଇକିନା ରଖିଦେଇଥିଲିନ। ଏଇଟା ପୁରା ମସ୍ତ ଫରମେଣ୍ଟ ହେଇଛେ, ଦେଖିପାରୁଥିବେ, ସଫ୍ଟ ପୁରା ହେଇଯାଇଛେ। ତ ତାପରେ ଇନ ମୁଇଁ ବହୁତ ଜିନିଷ୍ ହେନ୍ତା ଏଡ଼୍ କରିଛେଁ, ଆଉ ଯେନ୍ ତାର୍ ଭିତରେ ପୁର ଦେସନ୍, ସେଟା ବି ମୁଇଁ ରେଡ଼ି କରିସାରିଲିନ। ହେଥିରେ ଯେନ୍ ରାଶି, ତାପରେ ବାଦାମ, ତାପରେ ଗୁଡ଼, ନଡ଼ିଆ ସବୁ ଦେଇକିନା ସବୁଟା ମୁଇଁ ରେଡ଼ି କରିସାରିଲିନ। ଦେନ୍ ଟ୍ରାଏ କର୍ମା କେନ୍ତା ବନ୍ବା ଯେ। ଚଲନ୍, ତାପରେ ଇଟା ମୁଇଁ ଷ୍ଟିମ୍ ଲାଗି ଇଟା ବଢ଼େଇ ଦେଇଛେଁ। ମୋର୍ ମା ଘର୍ ସାଇଡ଼୍ ତ ସେ ପୁଷ୍ ପୁନି ବେଲେ ଏନ୍ତା ପତର୍ ମଡ଼ା ମାନେ ବହୁତ ବନେଇକିନା ଆମେ ଖାଉଁ। ତ ସେତେବେଲେ ସେ ପତର୍, କୁରେ ପତର୍ କି କାଁ ପତର୍ ଯେ ବା ଗୁଟେ ବୋଲସନ୍ ନ, ସେ ପତର୍ ନେ ମୋର୍ ମା ମଡ଼ା ବନେଇ ଦଉଥିଲା। ତ ପୁରା ଗୁଟେ ଗଞ୍ଜ ପୁରା ବନା ହଉଥିଲା ହେ ଟାଇମ୍‌ରେ। ଆଉ ସବକର୍ ଘର୍ ଯାହା ଯାର୍ ଘର୍ ଦେବାର୍ ଥିଲେ ଦଉଥିନୁ ଆଉ ଖାଉଥିନୁ ନ ବସିକିନା, ପୁରା ଗୁଡ଼୍ ଗୁଡ଼ା ଲଗେଇକିନା ମସ୍ତ ବନଉଥିଲା। ତ ତ ହେନ୍ତା ମୁଇଁ ଟିକେ ଟ୍ରାଏ କରିଛେଁ କେନ୍ତା ଲାଗ୍ବା ଯେ। ମତେ ଲାଗ୍ସି କି ମୁଇଁ ବନାଲାଟା ଟିକେ ଭଲ୍ ଲାଗ୍ବା ବୋଲିକରି, କାଏଁଯେ କି ଭଲ୍ ତ ଲାଗ୍ବା ଏକା, ଏତେ ପ୍ରିପାରେସନ୍ କରିଛେଁ, ହେତେ ଘାଟି ହେଇଛେଁ ଆଉ। ଦେନ୍ ଇଟା ଏନ୍ତା ଦେଇକିନା ଏନ୍ତା କଭର୍ କରିଦେଲି। କଭର୍ କରି ସାରିଲା ପରେ ପୁରା ଖାତା ଭଳିଆ ଦିଶୁଛେ। ତାପରେ ତାର୍ ଉପରେ ଏନ୍ତା ରଖିଦେଇଛେ। ନେକ୍ସଟଟା ବି ହେନ୍ତା କରିକିନା ସବୁ ରଖି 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 ବନାମି। ଏବେ ଆରୁ ଏନ୍ତା ଅଏଲିର ଛନା ଛୁନି ଏନ୍ତା ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗ୍ବାର୍ ନ। ତ ହେନ୍ତା ବି ଖରାରେ ବେଶୀ ଭଲ୍ ନାଇଁ ଲାଗେ ଏନ୍ତା ଅଏଲି ଜିନିଷ୍ ମାନେ। ତ ଏନ୍ତାଟା ଟିକେ ଟ୍ରାଏ କରବାଟା, ଶିଖବାଟା ଭଲ୍ ଏ, ମତେ ହେନ୍ତା ଲାଗ୍ସି। ତ ଏନ୍ତାଟା ମୁଇଁ ବନଉଛେଁ ଷ୍ଟିମ୍ ବାଲା ମାନେ। ତ ଧୀରେ ଧୀରେ କରି ଟିକେ ଟିକେ ଶିଖ୍ଲେ, ବନାଲେ ଏକା ଶିଖି ହେସି। ତ ସେଥିର୍ଲାଗି ଟ୍ରାଏ କରବାର୍ ଥି କାଣା ଅଛେ, ଆଉ ବହୁତ୍ ଜଲ୍ଦି ବି ବନିଯିବା। ଯଦି ଇଟା ହେବା ବେଲେ ତ ନେକ୍ସଟ ମୁଇଁ ବନଉଥିମି ନ ହେନ୍ତା। ଇଥିରେ ନା ଅଏଲ୍ ଲାଗୁଛେ ନା କିଛି, ଏନ୍ତା ପୁରା ସାଧା ନର୍ମାଲ୍ ଅଛେ। ହେଥିଲାଗି ଆଘର୍ କାଲର୍ ଲୋକମାନେ ସବୁବେଲେ ବହୁତ୍ ବଢ଼ିଆ ଥିଲେ। ସର୍ଟ ସିଲାଇ ନାଇଁ ବନାବା, ନା ପାସରି ଗଲା, ସବୁ ବନ୍ଦ ଗଲା ରେ। ଫାଇନାଲି ବନିଗଲାନ। ଆଉ ଟ୍ରାଏ କରାମା, ମିଷ୍ଟର ମେହେରକେ କେନ୍ତା ଲାଗୁଛେ କହିବେ ସେମାନେ। ମୋର୍ ପ୍ଲେଟିଂ କେନ୍ତା ଲାଗୁଛେ? ରହ, ପ୍ଲେଟିଂ ଟିକେ ଦେଖାସି। ହାଏ, ଚଲୋ, ଆଜି ବି ଟେଷ୍ଟ କରବ ହେଲା। ପ୍ଲେଟିଂ ଦେଖ। ଆଉ ଇଟା ତାର ସାଙ୍ଗେ ଯେନ୍ ପୁର ଭରିଛେ। କାଣା ଇଟା? ବଟ୍ ଇ ପୁର ନାଇଁ ଭରବାର୍। 1 ମିନିଟ୍ ରୁହ। ଇଟା କଦଲୀ ପତର୍ ନେ ବନା ହେଇଛେ ମଡ଼ା। ଏ ଫଟୋ ନି ନେବାର୍ ଜି, କାଢି ଦଉଛନ। ଚାଲ, ଚାଲ, ଚାଲ। ହଁ, ଖୋଲ, ଖୋଲ। ହେନ୍ତା ଫଟୋଟେ ନେବ କି ନା? ଅଛି ତାହେଲେ, କିଛି ନାଇଁ କହ। ଏ ଛୋଟଟା ଟ୍ରାଏ କର, ଖୋଲ, ହେଟା ଥାଉ ହେନ୍ତା। ରୁହ, ରୁହ, ଏଟା ଥାଉ, ଏଟା ଫଟୋ କର୍ମା। ଏ ପିଚୁଟା ଗୋଟେ ତମର ଲାଗି ବନେଇ ଦେଇଛେ, ଏଟା ତମେ ଏଡ଼େ ବଡ଼ଟା ଖାଇବ କେ? ଇଟା ଛୋଟଟା ଟ୍ରାଏ କର, କେତେ କ୍ୟୁଟ୍ ଦିଶୁଛେ ନା? ଖାତା ଭଳିଆ। ଟ୍ରାଏ କର, କେନ୍ତା ଲାଗୁଛେ ଯେ। I Hope ତମକୁ ଭଲ୍ ଲାଗୁ। ମୁଇଁ ଫାର୍ଷ୍ଟ ଟାଇମ୍ ଟ୍ରାଏ କରିଛେଁ। ହାଏ ଗରମି, ଗରମ ଲାଗେ। ଖାଅ। ଏକଲା ଖାଇବ, ମତେ ନି ଖୁଆଅ? ଆରେ ମତେ ଏନ୍ତା କରୁଛୁ, ଏନ୍ତା କରୁଛୁ। So tasty. ବଢ଼ିଆ ହଉଛି ନା? ମାକେ ମନେ ପଡ଼ିଗଲା, ମୋର୍ ମା ଏନ୍ତା ବନାଏ। ବଟ୍ ସେଟା ସେ ଅଲଗା ପତରେ ବନାସେ। ଆମର ଇନ ତ ମିଲେ ନାଇଁ, ବେଲେ ମୁଇଁ କଦଲୀ ପତରେ ବନାଲି। ଆଉ ଗୋଟେ ଚାମଚ। କେତେ ଝାଲ ହେଇଗଲାନ ଦେଖୁଛ ତ। ଇଭିନିଂରେ ଆସିଛେ ଆମର୍ ଘରକେ କୁନୁ ବାବୁ, ମୋ ସାଙ୍ଗର ପୁଅ, ପ୍ରିୟାର। ତାର୍ ସାଙ୍ଗେ ମୁଇଁ ମସ୍ତି କରୁଛେଁ। ଦେନ୍ ମୁଇଁ ଡିନର୍ ରେଡ଼ି କରୁଥିଲି, ବେଲେ ଇଟା କାଣା ବନଉଛେ ଜାନିଛ? ଇଟା ମୁଇଁ ଆମସରା ବନଉଛେଁ। ତ ହେନ୍ତା ବି ବହୁତ୍ ଥିଲା ଆମ୍ ମାନେ, ତ ଇଟା ଆମସରା ବନେଇ ଦେସି କହେଲି। ତ ତାର୍ ଉପରେ ଇଟା ଚିନି ଲଗଉଛେଁ। ଆମସରା ଖାଇବାର୍ ଲାଗି କାହା କାହାକେ ଭଲ୍ ଲାଗ୍ସି, ମତେ ତ ବହୁତ୍ ହି ଭଲ୍ ଲାଗ୍ସି। ଆଜି ମୁଇଁ ନିଜେ ବନଉଛେଁ, କେନ୍ତା ହେବା ଯେ କିଏ ଜାନେ। ୱାଓ, ମୁଇଁ ତ କାଲି ଏକା ଖାଇଦେମି ନା, ମତେ ଆମ୍ ହେନ୍ତା ବି ବେଶୀ ଭଲ୍ ଲାଗ୍ସି। ଏଟାକେ ଗ୍ରାଇଣ୍ଡ କରିଦେବ ଆଉ ପୁରା ଗାଢ଼ା କିନା ପୁରା ମସ୍ତ ପୁରା ଫେଟି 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 ପୁରା ଘାଟୁଥିବ। ଦେନ୍ ଏଟା ବନିଯିବା ଏନ୍ତା କିଛି ପତଲା ଲେୟରରେ। ଦେଖିପାରୁଥିବେ, ବଢ଼ିଆ ଲାଗୁଛେ ନା? କେତେ ଗରମ ହଉଛେ ନି କହନ। କେନ୍ତା ଲାଗଲା ଆମର ଭିଡ଼ିଓ?